ବୁକା ନେମୁ। କଥା କାଁ? ଆରେ ବାବୁ, ତୋର ବୁକା ନେଇ ଆଇଛୁ। ସତେ ନେଇ ଆଇଛ? ହଁ, ହଁ, ମାନ୍ଦା ନବ। ଏ ବାବୁ, ଇଟା ତୋର ଭାଗ୍ୟ ଆଏ, ମହାପୁରୁ କାମେ ଲାଗବା। ମହାପୁରୁ କେ ନଡ଼ିଆ ନା ରୁଚଲା କା ହୋ? ମହାପୁରୁ କେ ହେନ୍ତା ନାଇଁ କହନ୍। ମହାପୁରୁ ରାଗ ହେସନ୍। ତୁଇ ପୁରା ବୁଝବାର୍ ପିଲା ଗୋ। ମତେ ଆର୍ ନାଇଁ ବୁଝ ତ। କିଏ ଖାଇବା ଯେ ମୁଇଁ ଜାନିଛେଁ। ତମେ ଇନୁ ପଲ ତ ପଲ। ଏ ବାବୁ, ଆର୍ କାହିଁ ନାଇଁ ପାଇଲୁ ରେ ବାବୁ, ଆର୍ ଅବିକା ନାଇଁ ହବତା। ମତେ ଆର୍ ନାଇଁ ବୁଝ କହିଲି ଯେ। ବଢ଼ା ତରସରେ ଇଟାକେ ପୁଷିଛେଁ, ପାଲିଛେଁ। ଇଟାର ସାଙ୍ଗେ ଖେଲୁଛେଁ, ବୁଲୁଛେଁ। ଆର୍ ମରବାର୍ ଲାଗି ହେଲେ କେନ୍ତି ତମର ହାତେ ଟେକି ଦେମି ହୋ? ହେ ପଟେ ନାଇଁ ଆନମା କେଁ? ମୁଇଁ କଥା ଦଉଛେଁ, ମୁଇଁ ଆନିଦେମି ବୋ। ମୁଇଁ ନାଇଁ ଦିଆଁ କହିଲି ଯେ। ନାଇଁ ଦଉ ତ, ସକାଲେ ଦଉ ତ। କଥା, କଥା, କଥା। କାଣା ଇଂଲିଶ ଥି କହେମି କାଁ? ଏ ପୁତା, ଯାତ୍ରା ବନ୍ଦ ହେଇଯିବା ରେ ବା। ହେଇ ଯାଉ। ତତେ ପାନ୍ ଲାଗଲା ବୋ? ଲାଗୁ, ଲାଇଫବୟ ସାବୁନ ଥି ଧୁଇ ନେମି। ତୁଇ ରୋଗା ହେଇଯିବୁ। ସବୁ ଠାନେ ପରେ MDT ମିଲୁଛେ। ଛୁଆ ହେଇକରି କେନ୍ତା ହଉଛେ ଦେଖ ତ। ଓ କାମି ଚଟକନ ଯେ ତୋର କାନରୁ ରକତ ବାହାରି ପଡ଼ବା। ସତେ କାଁ ବୋ ବବା? ଦେଖ ବାବୁ, ଫେର୍ ଥରେ କହି ଦଉଛେଁ ତୋତେ। ଗାଁ ବିରୋଧୀ କାମ ନାଇଁ କର। ତୋର ବୁଆ ହକ୍ ଟଙ୍କା ନେଇଛେ, ନାଇଁ ହେଲେ ଇ ଗାଁର ଏକ ଦରିଆ କରିଦେମୁ। ଜୁଆ ପାନ୍ ବନ୍ଦ କରିଦେମୁ। ଆର୍ ଦରକାର ପଡ଼ଲେ ଇ ଗାଁରୁ ଘଡ଼ି ଦେମୁ ବୋ। ମୁଇଁ ଇ ଗାଁନୁ ନାଇଁ ପଚାରବାଁ, ହେଲେ ମୁଇଁ ମୋର୍ ମିଜୁକେ ଯାଇ ନାଇଁ ପାରେ। ଯା କାଣା କରବାର ଅଛି କରବ ଯା। ଇ ନାଇଁ ମାନେ ଗୋ, ଧାର କରି থাকে। ମୁଇଁ ବୁକାକେ ଧରୁଛେଁ, ବଡ଼ା ଅଦୁର ମାସ ହଉଛେ, ଟିକି ପୋକ।